Welcome to my vlog. ନାଇଁ ନାଇଁ, ମାଇ ଡିଷ୍ଟ୍ରିକ୍ଟ। କାଣା ବୋଲସନ୍ ଯେ ଆଜିକାଲିର୍ ପିଲା ହେଟା। ଆମେ ତ 90 ସାଲର୍ ପିଲା, ଏଟା ନାଇଁ ଜାନୁ ବ୍ଲଗ୍ ଫ୍ଲଗ୍। ମୋବାଇଲଟା ଧରୁଛୁ ବୋଲିକରି ଟିକେ ଟିକେ ଭିଡ଼ିଓ ଫିଡ଼ିଓ ବନେଇ ଦଉଛୁ ନ। ଧରତୀ ଆମର୍ ମା ଏ, ଚାଷ୍ ଆମର୍ ଜୀବନ୍ ଏ, ଚାଷୀ ଆମର୍ ଭଗବାନ୍ ଏ। ଚାଷ୍ କଲେ ଯାଇକରି ଆମେ ମୁଠେ ଖାଏସୁଁ, ଆଉ ଚାଷୀମାନଙ୍କର୍ ଲାଗି ଆମେ ବଞ୍ଚିଛୁଁ। ଯେନ୍ତା ଚାଷ୍ ଆମର୍ ଜୀବନ୍ ଏ, ହେନ୍ତା ଇ ରୋଡ୍‌ଟା ବି ଆମର୍ ଜୀବନ୍ ଏ। ଇ ରୋଡେ ଆମେ ଯିବା ଆସ୍‌ବା ବି କରସୁଁ। କେତେ ବ୍ରତ ଉପାସ, କେତେ କାଣା ପୂଜା ଧଜା କରି କରି ଆମେ ରୋଡ୍‌ଟା ପାଇଛୁଁ। ଯାହା ତ ହଗୁଛ, ମୁତୁଛ, ଠିକୁଛ, କରୁଛ, କରୁଛ, କର। କିନ୍ତୁ ଆପଣମାନଙ୍କୁ ଅନୁରୋଧ ଏ ଭାଇ, ଜୁହାର କରୁଛୁ, ମୁଡ଼ିଆ ମାରୁଛୁ, କମ୍ ସେ କମ୍ ଇ ରାସ୍ତାକେ କେଜୁଆଲ କି ଫେଜୁଆଲ କାଣା ଗୁଟେ ବୋଲସନ୍, ଆମେ ତ କିଛି ନାଇଁ ଜାନି। ଏ ଲୁହା ଚକା ଲଗେଇ ଦିସନ୍ ଟ୍ରାକ୍ଟରରେ, ଆଉ ଯେନ୍ ଚଲାସନ୍, ହେ ଟ୍ରାକ୍ଟରରେ ଲୁହା ଚକା ଲଗେଇ କରି ନାଇଁ ଚଲାବେ ଆଜ୍ଞା। ଏ ରାସ୍ତାଟା ଖରାପ ହେଇଯାଉଛେ। ଆପଣଙ୍କର ଜମିନରେ ଚାଷ୍ ନାଇଁ କଲେ ଆମେ ସମସ୍ତେ ଭୁଖେ ମରିଯିମା। ହେନ୍ତା ଇ ଯେନ୍ ରାସ୍ତାଟା ଦେଖୁଛନ୍, ଇ ରାସ୍ତାକେ ବି ଟିକେ ସେଫ୍ ନାଇଁ କଲେ ଆମେ ବହୁତ ହଇରାଣ ହେମା। କେଡ଼େ ମୁସ୍କିଲରେ ଭଗବାନ ଆମର୍ କଥା ଶୁନିଛନ୍। ଭୁଲିଗଲି, ଭଗବାନ ବୋଲୁଛେ। ଏ ସରକାର କେନ୍ତାଟା ଯେ ଶୁନିଛନ୍, ରାସ୍ତାଟା ବନେଇଛନ୍। ଟିକେ ଦୟା କରବେ ଚାଷୀ ଭାଇମାନେ, ଟ୍ରାକ୍ଟର ଲଗେଇ କରି ନାଇଁ ଲେବେ। ଯଦି ନାଇଁ କଲେ କୃପା, ଆଉ କାଁ କର୍ମା ଆଜ୍ଞା, ଆପଣମାନଙ୍କର ମର୍ଜି। ଦେଖବେ, ଚେଷ୍ଟା କରବେ ଟିକେ ଲୁହା ଚକା ଲଗେଇ କରି ଏ ରାସ୍ତାରେ ନାଇଁ ଯିବାର୍‌କେ, ଯେନ୍ତା ରାସ୍ତା ଟିକେ ବଞ୍ଚବା। କାଦ ହଦନୁ କେତେ ମୁସ୍କିଲରେ ରକ୍ଷା ପାଇଛୁ। ଆପଣଙ୍କର ବିଚାର ବାକିଟା କରବେ। ଜୁହାର ଆଜ୍ଞା। କହୁ କହୁ କହିଦେଲେ, ଭୁଲ ଥିଲେ କ୍ଷମା କରବେ।